ହ୍ୟାଲୋ ଦୋସ୍ତୋ, welcome sign language. ଇନେ ବର୍ତ୍ତମାନ କେତେଟା ଶବ୍ଦ ଲେଖିଦେଇଛେଁ କହ ତ, ସେ ଶବ୍ଦଟା ମୁଇଁ ସାଙ୍କେତିକ ଭାଷାରେ କେନ୍ତା କହେସନ୍, ସେଟା ମୁଇଁ ବର୍ତ୍ତମାନ ଇଂରାଜୀ ଭାଷାରେ ଲେଖଲା ଅଛେ, ସେଟା ସାଙ୍କେତିକ ଭାଷାରେ କେନ୍ତା କହେବ, ସେଟା ତମକୁ ମାନେ କେନ୍ତା ବୁଝେଇଦେବି। ବର୍ତ୍ତମାନ ଚାରିଟା, ତିନିଟା ୱାର୍ଡ ଲେଖଲା ଅଛେ କହ ତ, ତିନିଟା ୱାର୍ଡକେ ସାଙ୍କେତିକ ଭାଷାରେ କେନ୍ତା କହେସନ୍, ଠା ନାର ଭାଷାରେ। ହୁଏତ ତମେ ପବ୍ଲିକ ଜାଗାରେ ଥିବ, ବହୁତ ବହୁତ ଲୋକ୍ ଥିବେ, କିନ୍ତୁ ଇସବୁ ଯଦି ତମେ ସିଧାସଳଖ ମୁହଁ ଖୋଲିକରି କହେବ ତ ତମକେ ଟିକେ ଲାଜ ଲାଗ୍ବା, ମାନେ ଟିକେ ସରମ ଲାଗ୍ବା କହ ତ, ସିଧାସଳଖ କଥାବାର୍ତ୍ତା କରି ନାଇଁ ପାରବ, ତାହେଲେ ଇସାରାରେ ମାନେ ଫିଙ୍ଗର ସ୍ପେଲିଂ କେ ଯେନ୍ତା କି ଭଏସ୍ ନ କହିକରି ଯେନ୍ତା ହାତେ ସ୍ପେଲିଂ କରିକରି ବତାବ, ସେଟା ତମକେ ମୁଇଁ ବତେଇ ଦେଉଛେଁ। ବହୁତ ବହୁତ ଇଣ୍ଟରେଷ୍ଟ ରହେ, ଆଉ ବହୁତ ବହୁତ ଇଟା ଗୁଟେ ପ୍ରେରଣାର ଗୁଟେ ଲାଙ୍ଗୁଏଜ୍ କହ ତ, ତାକେ କହେସନ୍ ସାଙ୍କେତିକ ଭାଷା, ମାନେ ଠାର୍ ନାର ଭାଷା। ଠାର୍ ନାର ଭାଷା କହିଲେ ତମେ ମତେ ଜାଣୁଥିବ, ଯେନ୍ ଯେମାନେ ଶୁନି ପାରନ୍, କଥାବାର୍ତ୍ତା କରି ପାରନ୍, ସେମାନେ ଠାର୍ ଭାଷା କଥାବାର୍ତ୍ତା କରସନ୍, କିନ୍ତୁ ସେନ୍ତା ନୁହେଁ। ଠାର୍ ଭାଷା ତ ସବୁ କଥାବାର୍ତ୍ତା କରସନ୍, କିନ୍ତୁ ସେମାନକେ ସଚେତନର ଅଭାବ ଯୋଗୁଁ ସେମାନେ ସାଇନ୍ ଲାଙ୍ଗୁଏଜ୍ ନାଇଁ ଜାନନ୍। ବର୍ତ୍ତମାନ ତିନିଟା ମୁଇଁ ତମକେ ମାନେ ବତେଇ ଦଉଛେଁ କହ ତ, ବର୍ତ୍ତମାନ ଲେଖଲା ଅଛି, ସାଇନ୍ ଲାଙ୍ଗୁଏଜ୍ ଲେଖଲା ଅଛି। ସାଇନ୍ ଲାଙ୍ଗୁଏଜ୍ କହିଲେ ଠାର୍ ନାର ଭାଷା। ବର୍ତ୍ତମାନ ଏଟାକେ ସାଇନ୍ କେ ଇସାରାରେ ହାତେ ସ୍ପେଲିଂ ବିନା ମୁହଁ କହିକରି କେନ୍ତା କଥାବାର୍ତ୍ତା କରବ? ସାଇନ୍। ବର୍ତ୍ତମାନ ଲାଙ୍ଗୁଏଜ୍ ଅଛି, ଫିଙ୍ଗର ସ୍ପେଲିଂ ଦୁଇଟା ହେବା, L ଆକାରର L, ମାନେ ଲାଙ୍ଗୁଏଜ୍। ତାକେ ସ୍ପେଲିଂ କର, ମାନେ ସାଇନ୍ କହେଲା ବେଲେ କଥାବାର୍ତ୍ତା କରା ନାଇଁ ଯାଏ କହ ତ, କିନ୍ତୁ ମୁଇଁ ତମକେ ମାନେ ବୁଝାବାର୍ କେ ଯାଇକରି ମୁଇଁ ନିଶ୍ଚୟ ମୁହଁ ଥି ବି କହି ଦଉଛେଁ ଆଉ ସାଇନ୍ ବି ବତେଇ ଦଉଛେଁ। ବର୍ତ୍ତମାନ ଦୁଇଟା ଏକାସାରେ ହେବା ସାଇନ୍ ଲାଙ୍ଗୁଏଜ୍। ତାପରେ I miss you. ତମେ ମାନେ ତ ଏଟା ଜାଣୁଥିବ, ଫିଲ୍ମ ମାନକେ, ବିଭିନ୍ନ ଷ୍ଟୁଡିଓ ମାନକେ, ମାନେ ପ୍ରେମୀ ଯୁଗଳ ମାନେ ପୁଅ କହେବା ସେ ଝିଅକେ, ମୁଇଁ ତମକେ ବହୁତ ମିସ୍ କରୁଛେଁ କହିକରି, କିନ୍ତୁ ସିଧାସଳଖ କଥାବାର୍ତ୍ତା କରେ ଯାଏ, ତାକେ ସାଇନ୍‌ରେ କେନ୍ତା ବତାବ ଦେଖ, କହି ଦଉଛେଁ ମୁଇଁ ତମକେ। ଫାର୍ଷ୍ଟ ଲେଟର କହି ଦଉଛେଁ, I miss you. I miss, ମାନେ ଫିଙ୍ଗର ସ୍ପେଲିଂ ଦୁଇଟା ହେବା ନେହେ, ମିସ୍। ମାନେ ଯେତେବେଲେ ଇଟା ସାମ୍ନା ସାମ୍ନା ଅଛେ ନେହେ, ଜଣେ ଇଦି ଅଛେ ଆଉ ଜଣେ ଇଦି ଅଛେ, ଯେତେବେଲେ ଟ୍ରେନ୍‌ଟା ଯିବ ସେଟା ୱେଟ୍ କରିଥିବ, ଟ୍ରେନ୍ ମିସ୍ ହେଇଯିବା, ତ ସେଟା ମିସ୍। ସେମ୍ ଆକାର ହେବା, I miss you. You ବୋଇଲେ ଯେ କେହି ବି ତାକେ ସିଧାସଳଖ ଆଙ୍ଗୁଠି ଦେଖବାକେ ପଡ଼ବା, ସେ ଚିହ୍ନା ଦେବାକେ ପଡ଼ବା, ମାନେ ଇସାରା କରିକି ତାକେ ବତାବାକେ you, you, you. ତାପରେ ଫାର୍ଷ୍ଟ ଲେଟର ହେବା I miss you, I. ବର୍ତ୍ତମାନ ମୁହଁକେ କଥାବାର୍ତ୍ତା ନି କରିକରି I miss you କହେବ। ଦୁଇ ଲେଟର ଅଛେ I hate you, I hate, ମାନେ ମୁହଁର ଇସାରା ଗୁଟେ ଅଲଗା ହେବାର୍ କଥା, ଯେନ୍ତା କି ତମେ ଘୃଣା କରସ, ଘୃଣା କରସ ବୋଲେ ମୁହଁର ଏକା କେନ୍ତା ହେଇସି ଯେନ୍ତା ନିହାତି ସେନ୍ତା ସେମ୍ ହେବାର୍ କଥା। I hate you. ତାପରେ I love you, I love, ମାନେ ଲଭ୍‌ର ଦେଖୁଛ ନି, ଦୁଇ ଜଣ କରସନ୍ ଲଭ୍, ଲଭ୍ you. ବର୍ତ୍ତମାନ ଆହୁରି ସାଇନ୍ ଲାଙ୍ଗୁଏଜ୍ ଶିଖବାକେ ତ ମାନେ ମୋଟିଭେଟ୍ ହବ, ମାନେ ସାଙ୍କେତିକ ଭାଷା ଶିଖବ ତ ତମର ମୁଡ୍‌ଟା ଆକ୍ଟିଭ୍ ରହେବା, କେନ୍ତା ଇସାରା ବତାସନ୍, ତମକେ ପଢ଼ାପଢ଼ି କରିକି ବି ମନ ଲାଗ୍ବା, ମାନେ ମୁଡ୍ ଆକ୍ଟିଭ୍ ରହିଲେ ଯେକୌଣସି ପଢ଼ାପଢ଼ି କରବ ତ ସାଙ୍ଗେ ସାଙ୍ଗେ ତମ ମୁଣ୍ଡରେ ମନେ ରହିପାରବା। ତମକେ ଯଦି ସାଙ୍କେତିକ ଭାଷାକେ କିଛି ଫୋକସ୍ କରିକି ଶିଖବ, ମାନେ ମୁଡ୍‌ଟା ସିଧା ଆଖିର ନଜର, ଆଖିର ନଜର ଯେତେବେଲେ ଯାସି, ସେତେବେଲେ ମୁଡ୍‌ଟା ଆକ୍ଟିଭ୍ ସବୁବେଲେ ରହେସି। ତା ଛଡ଼ା ହାତର ଯେନ୍ ଯୋଗାସନ ନି କରସନ୍, ହାତକେ ବ୍ୟାୟାମ କରସନ୍, ପ୍ରାଣାୟାମ, ବିଭିନ୍ନ ଯୋଗାସନ କରସନ୍, ସେ ଯୋଗାସନକେ ବି ସାମିଲ ହେବା ସାଙ୍କେତିକ ଭାଷାରେ।